ଡବଲ ଶାଢ଼ୀ 200 ନେଇକରି ସମ୍ବଲପୁରୀ ଶାଢ଼ୀ 700 ବାଲା ବି ଅଛେ। 700 ବାଲା ଅଛେ। ହଁ, 4000 ବାଲା ବି ଅଛେ, 3000 ବାଲା ବି ଅଛେ। ହଁ। 2200, 2300 ବାଲା ବି ଅଛେ। ଆଚ୍ଛା, ଆଚ୍ଛା। ଆଉ ଏନ୍ତା ତାର ଖାସ୍ ଏନ୍ତା ନୂଆ ନୂଆ କଲେକ୍ସନ, ଯେନ୍ଟା କି ତାର କାହିଁ ନାଇଁ ଦେଖିଥିବେ। ଆରେ ବାପ ରେ ବାପ। ଆରେ ବାପ ରେ ବାପ। 2800। ମାତ୍ର 2800? ମାତ୍ର 2800। ବାପ ରେ, ଦେଖୁନ୍, କଲେକ୍ସନ ଦେଖୁନ୍, 2800 ଟଙ୍କାରେ ଆସୁଛେ। ଇ ଟାଇପର ବହୁତ ଭେରାଇଟି ଅଛେ, ହଁ। ଯେନ୍ଟା କି ଆମେ ବାଛି ବାଛି ଦେଖାମା। ଆଚ୍ଛା, ଆର୍ ଆଜ୍ଞା, ଇ ଥାନ କପଡ଼ା, ଇ ପେଚୱାର୍କ ଶାଢ଼ୀର କାଣା ନୂଆ ଆସିଛି? ହଁ, ଇ ସବୁ ଅଛେ, ଲେକିନ୍ ସବୁ ଦେଖାମା ବେଲେ ଆମକୁ ଟାଇମ୍ ନାଇଁ ହୁଏ ଗୁଟେ ଭିଡିଓରେ। ଆଚ୍ଛା, ଆଚ୍ଛା, ଆଚ୍ଛା। ନେକ୍ସଟ ଭିଡିଓରେ ଦେଖାମା। ଆମର ନା ତ ପେଚୱାର୍କ ବି ଅଛେ, 1800 ନୁ ଷ୍ଟାର୍ଟ। 1800 ନୁ ପେଚୱାର୍କ ଶାଢ଼ୀ ଷ୍ଟାର୍ଟ। ଷ୍ଟାର୍ଟ। ଆଚ୍ଛା। ଆଉ ଡବା ଶାଢ଼ୀ ଅଛେ, 300 ଅଛେ, 200 ଅଛେ, 600 ଅଛେ, 500 ଅଛେ, ସବୁ ଅଛେ। ପ୍ରକାର ଅଛେ। ଯିଏ ତାର ମାନେ ସ୍କ୍ରିନଶଟ ମାରବେ, ହଁ। ଆମର ହ୍ୱାଟ୍ସଆପ କେ ପଠାବେ, ହଁ। ଅଛେ ନା ଅଛେ ଆମେ କହମୁ, ହଁ। ତାପରେ ଆପଣ ଫଟୋ ଆମେ ଦେମୁ ତାଙ୍କୁ, ହଁ। ହେ ଗୁଟେ ହିଁ ଫଟୋ ଦେମୁ, ଯେନ୍ଟା ଆପଣ ସ୍କ୍ରିନଶଟ ମାରବେ ସେଟା ହିଁ ଦେଇପାରମୁ। ଆଚ୍ଛା, ଆଚ୍ଛା। ବୁଝିଲେ? ଆଉ ଆମେ ଫଟୋ ଦେମୁ, ଆପଣ ୟେସ୍ କହିବେ ବୋଇଲେ ଆପଣ ଫୋନ ପେ କଲେ ଆମେ ପଠେଇଦେମୁ ପୁରା ପୋଷ୍ଟାଲରେ। ପୋଷ୍ଟାଲରେ ପଠେଇଦେବେ। ତ ଆସୁନ୍ ଆମେ ଦେଖମା ଇ ଭିଡିଓରେ ବିଜୁ ଆଜ୍ଞାକର ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ ଆଉ ପୋଜତିଆ ପୁରା ପାଖକେ ପାଖକେ ପହଞ୍ଚି ଯାଇଛେ। ଭିଡିଓ ଷ୍ଟାର୍ଟ କରବାର ଆଗରୁ ଆମେ ଟିକେ ଭେଟଘାଟ ହେଇଯିମା। ଆଜ୍ଞା ଜୁହାର। ଜୁହାର ଆଜ୍ଞା। ବେଲେ ଆଜିର କଲେକ୍ସନ କେତେରୁ କେତେ ଭିତରେ ରହେବା ଆଜ୍ଞା? ଆଜି କଲେକ୍ସନ ଦେଖାମା ପୁରା 8500 ନେଇକରି, ହଁ। ଯେନ୍ଟା କି 10,000 ନେଇକରି 2500 ତକ ଦେଖାମା। ଚଲୋ। ଦେଖୁନ୍, କଲେକ୍ସନ ମାନେ ଆପଣ ମାନେ ଭଲସେ ଦେଖୁନ୍, ପୁରା ନୂଆ ନୂଆ ଶାଢ଼ୀ ମାନେ ଷ୍ଟକ୍ ହେଇଯାଇଛେ। ତ ଆଜିର ଭିଡିଓରେ ଷ୍ଟାର୍ଟିଂ ଆଜ୍ଞା କଲେକ୍ସନ କେନ୍ତା ମିଲବା ଆମକୁ? ଆଜି ଷ୍ଟାର୍ଟିଂ ଇହାଦେ ପାଟ ଦେଖାମା। ପାଟ? ପାଟ ଦେଖାମା। ଆଚ୍ଛା, ଆଉ ଏନ୍ତା ବଡ଼ ବଡ଼ ଡିଜାଇନ ମାନେ ବି ଦେଖାମା। ଆଚ୍ଛା। 2500, 2200 ଦେଖାମା। ବହୁତ ଡିଜାଇନ ଅଛେ, ଦେଖାମା। ଚଲୋ, ଠିକ୍। ଦେଖୁନ୍। ଆରେ ବାହ, ଡିଜାଇନର ସମ୍ବଲପୁରୀ ପାଟ। ଆଜ୍ଞା, ଏଟା ତ ପୁରା ଅରିଜିନାଲ ଲେଖେ ଲାଗୁଛେ। ନାଇଁ, ପୁରା ଅରିଜିନାଲ। ପୁରା ଅରିଜିନାଲ। ଦେଖୁନ୍, ଆଜ୍ଞା କନେ ପାଟ କଲେକ୍ସନ ମାନେ ବି ଅଛେ। ପୁରା ଅରିଜିନାଲ। ପୁରା ଅରିଜିନାଲ। ଆର୍ ଇତାର ବଡି ସାଇଡ୍ ଦେଖୁନ୍, ତ ଆଜି ପାଟ କଟନ ଦୁଇଟା ରହେବା କି ଖାଲି କଟନ ରହେବା? ନାଇଁ, ପାଟ କଟନ ଦୁଇଟା ରହେବା। ଦୁଇଟା ରହେବା। ଦୁଇଟା ରହେବା। ଆଚ୍ଛା, ଇତାର ଦାମ ବତାବି କେନ୍ତା ଆଜ୍ଞା? ଏଟା ଅରିଜିନାଲ 16,000। 16,000। ଦେଖୁନ୍, ଇ ଶାଢ଼ୀ ଆପଣଙ୍କୁ 16,000 ଟଙ୍କାରେ ମିଲିଯିବା। ଆର୍ ଏନ୍ତା ତ ବହୁତଟେ ଅଛେ, ଯେନ୍ଟା କି ଆମେ ବାଛି ବାଛି ଦୁଇ ଚାରି ପିସ୍ ଖାଲି ଦେଖାମା। ଆଚ୍ଛା, ଠିକ୍। ହେଲା, ଏଟା ମିକ୍ସ ହେ। ମିକ୍ସ। ହଁ। ଆଜ୍ଞା, ଦେଖବାକେ ପୁରା ଅରିଜିନାଲ ଲେଖେନ୍ ଲାଗୁଛେ। ପୁରା ଅରିଜିନାଲ ଲାଗୁଛେ, ଲେକିନ ମିକ୍ସ ହେ। ମିକ୍ସ ହେ, ନାଇଁ କି? ହଁ। ଦେଖୁନ୍, ଆପଣ ମାନେ ବିଲକୁଲ ବି ଜାନି ନାଇଁ ପାରନ୍ ଏଟା ମିକ୍ସ ପାଟ ହେ ବୋଲି, ପୁରା ଅରିଜିନାଲ ଲେଖେନ୍ ଲାଗୁଛେ। ହଁ, 8000। 8000 ଟଙ୍କା। ହଁ, ଏଟା ପିଙ୍କ କଲର ବି ଆସବା। ଆଚ୍ଛା, ଇ ଡିଜାଇନରେ ପିଙ୍କ କଲର। Pink colour. ଦେଖୁନ୍। ଟିକେ ଡିଜାଇନ ଅଲଗା ଅଛେ। ଟିକେ ଡିଜାଇନ ଅଲଗା ଅଛେ। ହଁ। ଦେଖୁନ୍ ଡିଜାଇନ, ପର୍ପଲ ଧଡ଼ି ଆସୁଛେ। ଦେଖି ପାରୁଛନ୍, ହେଇ 8000 ଆଜ୍ଞା? ହଁ, ହେଇ 8000। 8000 ଟଙ୍କା। ଆଉ ଦେଖମା କେନ୍ କିସମର ପାଟ ମାନେ ଦେଖବାକେ ମିଲବା। ଏଟା ବି ପିଙ୍କରେ ଅଛେ, 8000। 8000 ଟଙ୍କା। 8000 ଟଙ୍କା। ଦେଖୁନ୍, ଚଉଡ଼ା ଧଡ଼ିରେ ଆସୁଛେ। ଆଉ ଆପଣ ମାନେ 8000 ପାଇବେ। ଫୁଲ ଡିଜାଇନ ହେଇଛେ। ହଁ। ଆଚ୍ଛା, ଆର୍ ଆମେ ପୁରା ଗର୍ଜିୟସ୍ ଦେଖମା। ପୁରା ଗର୍ଜିୟସ୍ କଲେକ୍ସନ। ଗର୍ଜିୟସ୍ ଦେଖମା। ଆଜ୍ଞା, ସୂତାରେ କି ପାଟରେ? ନାଇଁ, ସୂତାରେ। ସୂତାରେ। ପୁରା ଫୁଲ ଗର୍ଜିୟସ୍ ଦେଖମା। ଦେଖୁନ୍। ଦେଖୁନ୍। ପୁଞ୍ଜତିଆର ଲାଷ୍ଟ ଅଫର କଲେକ୍ସନ, ଆପଣମାନଙ୍କୁ ଇ ସବୁ କଲେକ୍ସନ ମିଲବା। ଦେଖୁନ୍, ମୁହଁ ସାଇଡ୍ ଦେଖଲେ ଫୁଲ ଗର୍ଜିୟସ୍ କଲେକ୍ସନ ହେ, ମିଲନ ଶାଢ଼ୀ, ଫୁଲ ଗର୍ଜିୟସ୍ ଶାଢ଼ୀ ଦେଖୁନ୍। ଇଟା ଇଥି ବ୍ଲାଉଜ ପିସ୍? ହଁ। ଆରେ ବାହ, ମିଲନ ଶାଢ଼ୀର ବ୍ଲାଉଜ ପିସ୍। ଇଟା କେତେ କହୁଛନ୍? ଇଟା 10,200 ପଡ଼ବା। 10,200। ହଁ। ଦେଖୁନ୍, ଆଜ୍ଞାକର ଇ ଦାମ ହଉଛେ ହୋଲସେଲ ଦାମ, ରିଟେଲର ଦାମ ନୁହେଁ। ବାକି ଆପଣମାନେ ଇନେ ଆସଲେ ଖଣେ ବି ନେଇ ପାରବେ ହୋଲସେଲ ଦାମରେ। ଖଣେ ବି ମିଲବା। ଖଣେ ବି ନେଲେ ମିଲବା। ଦେଖୁନ୍ କଲେକ୍ସନ। ୱାଓ। 10,300। 10,300। ଆଚ୍ଛା, ନର୍ମାଲ ବ୍ଲାଉଜ ପିସ୍ ରହେବା କି ୱାର୍କ ରହେବା? ଇଟା ୱାର୍କ ବାଲା। ୱାର୍କ ବାଲା ନା? ଠିକ୍। ତ ଆପଣମାନେ ଦାମ ଜାନଲେ, ଦେଖୁନ୍ ବ୍ଲାଉଜ ପିସ୍ ଥି ୱାର୍କ ରହୁଛେ, ଟେରାକୋଟା ଡିଜାଇନ ରହୁଛେ। ଠିକ୍। ହଁ, ଦେଖୁନ୍, ଫୁଲ ଗର୍ଜିୟସ୍ କଲେକ୍ସନ ମାନେ ଆଜି ଆପଣମାନେ ଇ ଭିଡିଓରେ ପାଇ ପାରବେ। ଦେଖୁନ୍, ଧଡ଼ି କାମ। ଆରେ ବାହ, ଦେଖି ପାରୁଛନ୍, ପୁରା ନୂଆ କଲେକ୍ସନ ହେ। ଆର୍ ଆମକୁ ଇଟା ପଡ଼ିଯିବା? ଇଟା 9500। 9500 ଟଙ୍କା। ତ ମୋର୍ ଅନୁରୋଧ ହେ, ଭିଡିଓକେ ସ୍କିପ୍ ନାଇଁ କରବେ କି ଭିଡିଓକେ ଛାଡ଼ିକିରି ନାଇଁ ଯିବେ। ବଢ଼ିଆ ବଢ଼ିଆ କଲେକ୍ସନ ମାନେ ନାହେଲେ ଆପଣମାନେ ମିସ୍ କରିନେବେ। ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛେ। ଇଥି ରହେବା ବ୍ଲାଉଜ ପିସ୍‌ର କାମ। Blouse piece. ବହୁତ ବଢ଼ିଆ। କେତେ କହୁଛନ୍? ଇଟା 10,300। 10,300 ଟଙ୍କା। ଆରେ ବାହ, ଦେଖୁନ୍, ସବ୍ ହେଭି ହେଭି କଲେକ୍ସନ ଭେରାଇଟି ମାନେ ଅଛେ। ଦେଖୁନ୍, ଇ ସବୁ ଅଫରରେ ଦିଆ ହଉଛେ। ଆପଣମାନେ ଇ ଅଫରରେ ନଉଛନ୍ ବୋଲି ଆଜ୍ଞା କରି ଇ ଦାମ ବତଉଛନ୍, ନାହେଲେ ଆଜ୍ଞା ଇ ଶାଢ଼ୀ ସୋର୍ସ ଟାଇମରେ କେତେ ଟଙ୍କା ପଡ଼ବା? ଇ ସବୁ ତ ଦାମ 2000 ଟଙ୍କା ବଢ଼ିଯିବା। 2000 ଟଙ୍କା ବଢ଼ିଯିବା? ହଁ। ବାପରେ, ଦେଖୁନ୍, 2000 ଟଙ୍କା ବଢ଼ିଯିବା। ହୋଲସେଲ ରେଟ୍। ଇଟା ପୁରା ହୋଲସେଲ ଦାମ। ପୁରା ହୋଲସେଲ। ପୁରା ହୋଲସେଲ ଦାମ, ମାନେ 8500। ବାକି ନର୍ମାଲ ଟାଇମରେ ଯଦି ଆପଣମାନେ ନେବେ ତ 2000 ଟଙ୍କା ଅଧିକା ପଡ଼ବା, ଇହାଦେ ଆପଣଙ୍କୁ 2000 ଶସ୍ତାରେ ମିଲବା। ଦେଖୁନ୍, କଲେକ୍ସନ ଦେଖୁନ୍। New collection. New collection ଦେଖି ପାରୁଛନ୍ ପୁରା, ଆପଣମାନେ ଇ ସବୁ ଅଫରରେ ପାଉଛନ୍। ଦେଖୁନ୍, ମୁହୁର କାମ ଦେଖଲେ। ଆର୍ ଇଟା ଆମକୁ ଫାଇନାଲ କେତେ ଲଗାବେ? ଇଟା 8200। 8200 ଟଙ୍କା। ଦେଖି ପାରୁଛନ୍? ଇଥି ବି ରହେବା ବ୍ଲାଉଜ ପିସ୍। ହଁ। ଭାଇ ସାହେବ, କପାଲ ପିଟି ହେଇଯିବେ। ଦେଖୁନ୍, ସପ୍ଟା ଶାଢ଼ୀରେ ବ୍ଲାଉଜ ପିସ୍ ରହୁଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ବାପରେ, ଚଉଡ଼ା ଧଡ଼ି, ମାଛ ଧଡ଼ି, ସୂତା ଧଡ଼ି। ଦେଖୁନ୍, ପୁରା ଦିହି ସାରା କାମ କେନ୍ତା ହେଇଛେ। ପୁଅନ୍ ଜୁତିଆରେ ସମସ୍ତେ ହେଭି ହେଭି ପିନ୍ଧବେ। ଆସୁନ୍, ହେଭି ହେଭି ଘିନିକି ନେଇଯାଉନ୍ 2000 ଟଙ୍କା ଶସ୍ତାରେ। ଏଟା କେତେ ଲଗାବେ ଆଜ୍ଞା? ଏଟା 9000। 9000 ଟଙ୍କା। ସୁପର ଧମାକା ସେଲ୍ ଲାଗଲା, 2000 ଟଙ୍କା ଶସ୍ତାରେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଇଟା ବି ଚଉଡ଼ା ଧଡ଼ି, ସୂତା ଧଡ଼ି, ମାଛ ଧଡ଼ି ଆସୁଛେ। ମିଲନ ସପ୍ଟାରେ ବକ୍ସ ଡିଜାଇନ ରହୁଛେ, ଚଉଡ଼ା ଚଉଡ଼ି ମୁହଁ କାମ ରହୁଛେ। ଦେଖୁନ୍, ଫୁଲ ବଡିର କାମ। ଇଟା କେତେ ଲଗାବେ? ଇଟା 9000 ପଡବା। 9000। ଶାଢ଼ୀ ମାନେ ଦେଖାମା ଆଜି। ପୁରା ଗର୍ଜିୟସ୍ ଶାଢ଼ୀ। ପୁରା ଗର୍ଜିୟସ୍ ଦେଖାମା। ଫୁଲ ଗର୍ଜିୟସ୍ ଶାଢ଼ୀ କଲେକ୍ସନ ମାନେ। ବ୍ଲାଉଜ ପିସ୍ ବି ଆସବା ଆଜ୍ଞା। ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ମାଛ ବର୍ଡରରେ ଆଉ ସୂତା ବର୍ଡରରେ। ସୂତା ବର୍ଡରରେ। ହଁ। ଠିକ୍, ତ ଦେଖମା। ଆରେ ବାପରେ, ଦେଖୁନ୍, ଆଜ୍ଞା ଘରେ ଆଜି ଦିଲ ଖୁଶ କରିଦେଲେ। କଲେକ୍ସନ ଆପଣମାନେ ଦେଖୁନ୍, ସବୁ ନୂଆ ଆନିଛନ୍, ସବୁ ନୂଆ, ସବୁ ନୂଆ ଡିଜାଇନ ଦେଖୁନ୍। ଇଥି ବି ଆଜ୍ଞା ବ୍ଲାଉଜ ପିସ୍ ଥି ୱାର୍କ ରହେବା ବୋଧେ? ହଁ, ଇଥି ବି ବ୍ଲାଉଜ ପିସ୍ ଥି ୱାର୍କ। କାମ ରହେବା ନା? ଆଚ୍ଛା, ତ ଆମକୁ ଇଟା ପୁରା ହୋଲସେଲ ଦାମ କେତେ ଲଗାବେ? ଇଥି ବ୍ଲାଉଜ ପିସ୍ ଥି ୱାର୍କ। 8500। 8500 ଟଙ୍କା। ଆଉ ଗୋଟେ ଦେଖାମା ଦେଖୁନ୍। ଆର୍ ଗୁଟେ କଲେକ୍ସନ ଦେଖୁନ୍, ମିଲନ ସପ୍ଟା କଲେକ୍ସନ। ଆଜି ଆଜ୍ଞା ଘରେ କମାଲ ଧମାଲ ବବାଲ ମଚେଇ ଦେଲେ, ବ୍ଲାଉଜ ପିସ୍ ଶାଢ଼ୀ ମିଲୁଛେ ମିଲନ ସପ୍ଟାରେ। ଦେଖୁନ୍ ଆଜ୍ଞା, ଇଥି ବି ରହେବା ବ୍ଲାଉଜ ପିସ୍? ହଁ, ବ୍ଲାଉଜ ପିସ୍ ଅଛେ, ଲେକିନ୍ ଇଟା ୱାର୍କ ବାଲା ନୁହେଁ। ଆଚ୍ଛା, ଇଥି ୱାର୍କ ନାଇଁ ନ, ବାକି ଇଥି ବ୍ଲାଉଜ ପିସ୍ ଅଛେ। 8.5। 8500 ଟଙ୍କା। ଦେଖୁନ୍, ଏରିଆ ଥି ଚହଲ ମଚାଲା ମିଲନ ସପ୍ଟା ଶାଢ଼ୀରେ ବ୍ଲାଉଜ ପିସ୍। ପୁରା ଗର୍ଜିୟସ୍। ପୁରା ଫୁଲ ଗର୍ଜିୟସ୍ ଆଜ୍ଞା। ଗର୍ଜିୟସ୍ ଏଇଟା। ପୁରା ପାଟ ଶାଢ଼ୀକେ ଟକ୍କର ଦଉଛେ। ହଁ। କଲେକ୍ସନ ଦେଖୁନ୍, ଇଥି ବି ରହେବା ବ୍ଲାଉଜ ପିସ୍? ବ୍ଲାଉଜ ପିସ୍ ୱାର୍କ ପୁରା। ଭାଇ ସାହେବ, ଦେଖୁନ୍, ଦିହି ସାରା ଛାଇ ହେଇଛେ ସପ୍ଟା, ରହୁଛେ ବ୍ଲାଉଜ ପିସ୍। ହଁ। ଦେଖୁନ୍, କାମ କେନ୍ତା ହେଇଛେ। ଫାଇନାଲ ଦାମ ବତଉନ୍ ଆଜ୍ଞା। ପୁରା 8000। 8000 ଟଙ୍କା। ତ ଦେଖୁନ୍, ନୂଆ ନୂଆ କଲେକ୍ସନ କାଣା ଆସିଛେ, ଶସ୍ତା ମହଙ୍ଗା ଆପଣମାନକୁ ମିଲିଯିବା ଆଜ୍ଞାକର ଗୁଦାମ ଘରୁ ସମ୍ବଲପୁରୀ ଶାଢ଼ୀ ହୋଲସେଲ ଦାମରେ। ଆଜି ଯାହା ବି ଦେଖା ହଉଛେ, ଆଜ୍ଞା। ପୁରା ନୂଆ କଲେକ୍ସନ ଦେଖା ହଉଛେ। ଆଚ୍ଛା। ପୁରା ନୂଆ, ଇ ସବୁ ଆଇଛେ ନୂଆ। ଇ ସବୁ ନୂଆ? ହଁ, ଯେ ପୁରା ବାଛି ବାଛି ଦେଖାବା। ଚଲୋ ଠିକ୍, ଦେଖୁନ୍ ଇ କଲେକ୍ସନ, ମୁଇଁ 100% ଗ୍ୟାରେଣ୍ଟି ଦେଇକରି କହୁଛେ, ଇ କଲେକ୍ସନ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ। ଏଟା କୁଞ୍ଚରେ ପଡବା। ଆଉ ଏଟା ଆରେ, ଆରେ, ଆରେ। ଥାନ ଡିଜାଇନ ପାଟଲି ମଡେଲ। ହଁ, ଏଇଟା ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆଜ୍ଞା, ଇଟା କୁଞ୍ଚରେ ପଡବା କି ଇଟା କୁଞ୍ଚରେ ପଡବା? ଇଟା କୁଞ୍ଚରେ ପଡବା, ବାକି ସବୁ ଏନ୍ତା ରହବା। ଆଚ୍ଛା, ଆଚ୍ଛା, ଆଚ୍ଛା। ବାକି ସବୁ ଏନ୍ତା ରହବା। ବହୁତ ଖାସ୍ କଲେକ୍ସନ ଆଣିଛନ୍। ଆର୍ ଆମକୁ ଇଟା କେତେ ଲଗାବେ? ଇଟା 7300 ପଡବା। 7300 ଟଙ୍କା। ଦେଖୁନ୍ ଆଜ୍ଞା, ଇ ଶାଢ଼ୀ ବୋଧେ ଆପଣ ଥମ୍ବନେଲ୍ ଥି ଧରିଥିଲେ। ହଁ, ହଁ। ଦେଖୁନ୍, ନୂଆ କଲେକ୍ସନ। ମିଲନ ଶାଢ଼ୀର ଡିମାଣ୍ଡ ଆପଣମାନେ ଜାନିଛନ୍, ଆଉ କ୍ୱାଲିଟି ବି ଜାନିଛନ୍। ଦେଖୁନ୍, ଇଥି ବି ବ୍ଲାଉଜ ପିସ୍ ଆସୁଛେ, ସୁପର ଧମାକା ସେଲ୍ ଲାଗଲା। କିମ୍ବା ଆପଣଙ୍କୁ ବି ସୋର ପକବା, ମତେ ବି ସୋର। ଦେଖୁନ୍, ଘିନି ନେବେ ଆପଣମାନେ, ସୋର କରୁଥିବେ ଆଜ୍ଞା ଘରକୁ। ଇଟା କେତେ କହୁଛନ୍? ଇଟା 7500। 7500 ଟଙ୍କା। ତ ସୁପର ଧମାକା ସେଲ୍ ଲାଗଲା, ପୋଜତିଆ ଲାଷ୍ଟ ଅଫର ଆଏ, 2000 ଶସ୍ତାରେ ଆପଣମାନେ ଘିନି ନଉନ୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍ କେନ୍ତା ହେଇଛେ, ପୁରାପୁରି ମଡେଲ କଲେକ୍ସନ ହେ। ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛେ। ଆଜ୍ଞା, ସପ୍ଟା ଶାଢ଼ୀରେ ବ୍ଲାଉଜ ପିସ୍, ବିଶ୍ୱାସ ନାଇଁ ହେବାର ଆପଣମାନେ, ଆପଣ କହୁଛନ୍। ଦେଖୁନ୍, ୱାର୍କ ରହୁଛେ। ଖାଲି ବ୍ଲାଉଜ ପିସ୍ ନାଇଁ, ଖାଲି ୱାର୍କ ବି ରହୁଛେ। 7500 ଟଙ୍କା। ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଆରେ ବାହ, ଦେଖୁନ୍ ଇ ଶାଢ଼ୀର କାମ। ଦେଖୁନ୍ ଭଲ୍ ଭାବେ, ପୁରା ଭଲସେ ଦେଖୁନ୍। ଇଟା କାଣା ସେ ପତର ତୁଲୁଛେ ବୋଧେ ଆଜ୍ଞା? ହଁ, ପତର ତୁଲା ଟାଇପର। ପତର ତୁଲା ଟାଇପର ହେଇଛେ। ଆର୍ ଇଟା କାଣା ଶଙ୍ଖ ମାନେ ଡିଜାଇନ ହେଇଛେ। ଶଙ୍ଖ ହେଇଛେ। ଠିକ୍, ଠିକ୍। ଦେଖୁନ୍ ପୁରା ଶାଢ଼ୀର କାମ। ଇଟା କେତେ କହୁଛନ୍? 6800। 6800 ଟଙ୍କା। ଆର୍ ଗୁଟେ ଦେଖୁନ୍ କଲେକ୍ସନ ପଲେଇ ଆଇଲା ସପ୍ଟା ବାଲା। ଆର୍ ଡିମାଣ୍ଡ ଶାଢ଼ୀ ହେ। ଡିମାଣ୍ଡିଂ ଶାଢ଼ୀ ହେ। କାମ ଆପଣମାନେ ଦେଖୁନ୍ କେତେ ସଫା ହେଇଛେ, ଦେଖି ପାରୁଛନ୍ କାଗଜ ଥି ଗାର ଘିଚଲା ଲେଖେ ହେଇଛେ। ଆଉ ପୁରା ଶାଢ଼ୀର କାମ ଦେଖୁନ୍, ଇଟା ବକ୍ସ ଭିତରେ ଇଟା କାଣା ଗୁଟେ ଝୁଟି ପଡ଼ିଛେ। ଇଟା ଝୁଟି, ଇଟା କଲସ ହେ। କଲସ ହେ, ପୁରା ଶୁଭ କଲେକ୍ସନ ହେ। ଇଟା କେତେ କହୁଛନ୍? ଇଥି ନାଇଁ ଆସେ। ଆଚ୍ଛା, ଆଚ୍ଛା। ଇଟା ତ ମିଲନ ହେ। ମିଲନ ହେ। ଆଚ୍ଛା, କେତେ କହୁଛନ୍? ଇଟା 6800। 6800 ଟଙ୍କା। ଦେଖୁନ୍, ୱାଓ। ମିଲନ ଶାଢ଼ୀ, ମିଲନ ଶାଢ଼ୀ ଆପଣମାନେ କହୁଥିଲେ, ଆସିଗଲା ମିଲନ ଶାଢ଼ୀ। ଇଟା 6500। 6500 ଟଙ୍କା। ଆର୍ ଦେଖମା କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍ ଆଜ୍ଞା, ଇ ଶାଢ଼ୀ କାଣା ଏବେ ନୂଆ ଇଟା ପୁହଞ୍ଚିଛେ କେଁ? ଇଟା ପୁରା ନୂଆ ହେ। ପୁରା ଇହାଦେ ଦେଖୁନ୍, ରସି ଆଜ୍ଞା କରି ସବୁ ହିଟଉଛନ୍। ଦେଖୁନ୍ କେନ୍ତା ବାନ୍ଧ ପଡ଼ିଛେ। ଇଟା ବ୍ଲାଉଜ ପିସ୍ ହେ। ବ୍ଲାଉଜ ପିସ୍ ଅଛେ। ହରିଣ ଡିଜାଇନ, ଗଛଖୁଟ ଡିଜାଇନ ହେଇଛେ। ଦେଖୁନ୍ ପୁରା ଶାଢ଼ୀର କାମ। 6500 ମାତ୍ର। 6500 ଟଙ୍କା। ତ ଆପଣମାନେ ଆସୁନ୍। ବ୍ଲାଉଜ ପିସ୍ ବି ଅଛେ। ଇଥି ବ୍ଲାଉଜ ପିସ୍ ରହେବା? ହଁ, ବ୍ଲାଉଜ ପିସ୍ ଅଛେ। ଆଚ୍ଛା, ତ ଆପଣମାନେ ଇ ମୌକାର ଲାଭ ଉଠାଉନ୍। ପୁଅଜୁତିଆ ଆର୍ ହପ୍ତେ ରହେଲା, ଆଉ 2000 ଶସ୍ତାରେ ଆପଣଙ୍କୁ କାହିଁ ନାଇଁ ମିଲେ, ଖାଲି ମିଲବା ଆପଣଙ୍କୁ ବିଜୁ ମେହେର ଆଜ୍ଞାକର ଘରେ ମିଲବା। ଦେଖୁନ୍ କଲେକ୍ସନ। ପୁରା ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ। ଲାଭ ଉଠଉନ୍, ସମସ୍ତେ ଲାଭ ଉଠଉନ୍। ଆର୍ ଜଲଦି ଜଲଦି ଭିଡିଓକେ ସେୟାର କରୁନ୍, ଯେନ୍ତା ସମସ୍ତଙ୍କ ପାଖକେ ଏଇ ଭିଡିଓଟା ପହଞ୍ଚି ଯିବା। 6500। 6500 ଟଙ୍କା। ବ୍ଲାଉଜ ପିସ୍ ବି ଅଛେ। କଲେକ୍ସନ ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ। ଆର୍ ଦେଖୁନ୍, ଆରେ ଭାଇ, କଲେକ୍ସନ ଦେଖୁନ୍, ଡିଜାଇନ ଦେଖିକରି ଜ୍ଞାନ ବୁଦ୍ଧି ଦେଖୁନ୍ ଆପଣଙ୍କର ହଜି ଯିବା। ଡିଜାଇନ ଯେନ୍ କିସମେ ହେଇଛେ। ତ ଇତାର ବଡି ସାଇଡ୍ ପୁରା ଭଲ୍ ଭାବେ ଦେଖିଦେମା। ଆଜ୍ଞା, ପୁରା ପୁରି ଲାଷ୍ଟ ଦାମ ବତଉନ୍, କେତେ କହୁଛନ୍? ଏଟା 6500। 6500 ଟଙ୍କା। ଦେଖୁନ୍, ଦୁଇ ପିସ୍ କହିଲେ ଦୁଇ ପିସ୍ ବି ପାଇବେ। ଏଥର ଦେଖୁନ୍, ଇଟା ଗୁଟେ କେନ୍ତା ଡିଜାଇନ ହେଇଛେ? ପୁରା ନ୍ୟୁ ମଡେଲ। ନୂଆ ଡିଜାଇନ ନି? ଦେଖୁନ୍, ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ, ଇନ୍ତା ଡିଜାଇନ ଆଜି ଆଜ୍ଞା କରି ଦେଖଉଛନ୍। 6500। ଆଜ୍ଞା, 6500? ହଁ। ବହୁତ ହେଭି କଲେକ୍ସନଟେ ହେଇଛେ। ଡବଲ ସପ୍ତା ଅଛେ। ଡବଲ ସପ୍ତା, ଦେଖୁନ୍, ତଲ ଉପର ୱାର୍କ ହେଇଛେ। ଦେଖୁନ୍, ଇଟା ଗୁଟେ କେନ୍ତା ଡିଜାଇନ ହେଇଛେ। ପୁରା ନୂଆ, ପୁରା ନୂଆ, ନୂଆ, ନୂଆ କଲେକ୍ସନ। ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ସାଇଡ୍ ଦେଖୁନ୍। ପୁରା ଝୁଟି କାଟଲା। ପୁରା ପର୍ଦା ଡିଜାଇନ ହେଇଛେ, ଦେଖି ପାରୁଛନ୍, ପର୍ଦା ଲେଖେ ସାଇଜ ବି ହେଇଛେ। ପୁରା ଶାଢ଼ୀର କାମ ଦେଖୁନ୍। ଇଟା କେତେ କହୁଛନ୍? ଏଟା 6000। 6000 ଟଙ୍କା। ବ୍ଲାଉଜ ପିସ୍ ବି ରହୁଛେ। ଠିକ୍, ଦେଖୁନ୍, କଲେକ୍ସନ ଦେଖୁନ୍, ଆଜିର ଭିଡିଓ ଦେଖୁନ୍, ଇଟା ସବୁଆଡ଼େ ଛାଏଲା। ମିଲନ ସପ୍ତା ଶାଢ଼ୀରେ ବ୍ଲାଉଜ ପିସ୍ ମିଲୁଛେ। ଦେଖୁନ୍, ଇନ୍ତା କଲେକ୍ସନ ଆମକୁ ଆଗରୁ କେବେ ଦେଖବାକେ ନାଇଁ ମିଲିଥିଲା। ଆର୍ ଇତାର ଫାଇନାଲ ରେଟ୍ କେତେ ଲଗାବେ? ଏଟା 5800 ଖାଲି ମାତ୍ର। 5800। ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଇଥି ବ୍ଲାଉଜ ପିସ୍ ନାଇଁ ନ। ଠିକ୍, ଦେଖୁନ୍, ଆରେ ୱାହ, ପୁରା ହାଓ କରୁଛେ। ଦେଖୁନ୍, ବକ୍ସ ଭିତରେ ସପ୍ତା କାମ ହେଇଛେ, ଦେଖି ପାରୁଛନ୍, ଲାଲ ଆଉ ହଳଦୀ କମ୍ବିନେସନରେ ଇ ଶାଢ଼ୀ ହେଇଛେ। ଆର୍ ଇତାର ବଡି ପାର୍ଟ ଦେଖୁନ୍, ଇଟା କେତେ ଲଗାବେ? 5800। 5800 ଟଙ୍କା। ଏଟା ଗୋଟେ ବ୍ଲାଉଜ ପିସ୍ ବାଲା। ଦେଖୁନ୍, ବ୍ଲାଉଜ ପିସ୍ ବାଲା କଲେକ୍ସନ। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆପଣଙ୍କୁ 2500ରେ ଏନ୍ତା ଶାଢ଼ୀ ମିଲବା, 10,000 ଶାଢ଼ୀ ଆପଣମାନେ ଭୁଲି ଯିବେ। ଯୁଡ଼େ କଲର ଅଛେ। ଯୁଡ଼େ କଲର। ହଁ। ଦେଖୁନ୍, ଇ ଶାଢ଼ୀଟା ଦୁଇଟା କଲର ଆସୁଛେ। 5.5। ଗୁଟେ ଡିଜାଇନରେ 5500 ଟଙ୍କା। ଦେଖିପାରିଲେ, ଏଥର ଆମେ ଆର୍ ଗୁଟେ ନୂଆ କଲେକ୍ସନ ଦେଖମା। ଦେଖୁନ୍, ଇଥି କେନ୍ତା କାମ ହେଇଛେ, ସବୁ ନୂଆ ନୂଆ କଲେକ୍ସନ। ପରା ପରା ଗଲି ଗଲି ଖୁଜିଲେ ବି ନାଇଁ ପାଉନ୍। ଏଟା ପ୍ରଜାପତି ଟାଇପରେ। ପ୍ରଜାପତି, ଇଟା ଦୁଇଟା ଚରେଇ ଆଉନ୍। ଚରେଇ, ଚରେଇ। ଚରେଇ ଆଉନ୍। ହାର୍ଟ ଭିତରେ ଦୁଇଟା ଚରେଇ। ଆଚ୍ଛା, ଇଟା କେତେ ଲଗାବେ? ଏଟା 5.5। ଦେଖୁନ୍, ନୂଆ ଭେରାଇଟି, 5500 ଟଙ୍କାରେ ଆସୁଛେ। ବ୍ଲାଉଜ ପିସ୍ ବି ରହୁଛେ। ଦୁଇ ଆଡ଼େ ସପ୍ତା ଅଛେ। ଦୁଇ ଆଡ଼େ ସପ୍ତା ଦେଖୁନ୍। ତଲ୍ ଉପର ଆପଣଙ୍କୁ ଧଡ଼ି ବାନ୍ଧ ମଧ୍ୟେ ମିଲୁଛେ, ଧଡ଼ି ସପ୍ତା। ଆରେ ବାହ, ବିଚିତ୍ରା ପୁରୀ। ଆଜ୍ଞା, ଇଟା ତ ହେଇ ଡିଜାଇନ ହେ ନା? ହେଇ ଡିଜାଇନ। ଆର୍ ଦାମ ତ ପୁରା ହେଇ 5200। ନାଇଁ କହିଲେ ବି ସବ୍ ଜାନୁଛନ୍। ହଁ। 5200 ରହୁଛେ। ଆର୍ ତାର ଆଉ ଗୁଟେ କଲର ଆସବା। ତାର କଲର ବି ଗୁଟେ ଆସୁଛେ, ଦେଖୁନ୍। ଇଟା ବହୁତ ଡିମାଣ୍ଡିଂ କଲେକ୍ସନ ହେ, ସବୁବେଲେ ଚଲୁଛେ। 5200। 5200 ଟଙ୍କା। ଆର୍ ଗୁଟେ କଲର ଭେରାଇଟି। ଇଟା ତ ଡିଜାଇନ ଅଲଗା ଆଜ୍ଞା। ଇଟା ସଚି ପରେ। ସଚି ପରେ। ହଁ। ଦାମ ସମାନେ ରହେବା? ନାଇଁ, ନାଇଁ, ଇଟା ବହୁତ କମ ହେ। ବହୁତ କମ ବେଲେ? 4000। 4000 ଟଙ୍କା। ମାଛ ବର୍ଡର 4000। ଆଉ ଫୁଲ ବର୍ଡର। ମାଛ ବର୍ଡର ବାଲା 4000। ହଁ, ଏଇଟା 3800। ଆଚ୍ଛା, ସଚିପର ଫୁଲ ଧଡ଼ି ନେଲେ? 3800। 3800, 200 ଟଙ୍କା କମ। ହଁ। ଆଚ୍ଛା, ତ ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ନଉନ୍। ଦେଖୁନ୍ କୋଣାର୍କ। କୋଣାର୍କ ଡିଜାଇନ ଶାଢ଼ୀ ଦେଖୁନ୍, ଫୁଲ ସାଇନିଂ ବାଲା କଲେକ୍ସନ। ଇ ଶାଢ଼ୀ ଆପଣମାନେ ଯେତେ ଧୁଇବେ, ମାଜବେ, କାଞ୍ଜବେ, ପୁରା ଚମକୁଥିବା। ଦେଖୁନ୍ କଲେକ୍ସନ। ଦେଖି ପାରୁଛନ୍, ବହୁତ ହାଇ ଡିମାଣ୍ଡିଂ କଲେକ୍ସନ ହେ। ଆଜ୍ଞା, ଇଥର ଇତାର ଦାମ କମିଛେ, ବଢ଼ିଛେ କି ହେଇଟା? ହେଇଟା 7800। 7800 ଟଙ୍କା। ଆରେ ୱାହ, ମସ୍ତ କଲର ଗୁଟେ ଆଜ୍ଞା ଘରେ ଆନିଛନ୍ ଇ ଗୁଟେ ଡିଜାଇନରେ। ଆଚ୍ଛା, ଦେଖମା। ଆଉ ଆମେ ଡବଲ ଧଡ଼ି ଦେଖାମା। ଡବଲ ଧଡ଼ି ଭେରାଇଟି। ହଁ। ଦେଖୁନ୍, ହରିବାଟା ମୁସ୍କିଲ ହେ, ଫଟାଫଟ ଦେଖମା। କାଣା ନୂଆ ଆସିଛେ ଡବଲ ଧଡ଼ି ଭେରାଇଟି। ଏଟା ପୁରା 6000। ଦେଖୁନ୍, 6000 ଟଙ୍କାର ଡବଲ ଧଡ଼ି କଲେକ୍ସନ। ଦେଖୁନ୍, ଆପଣଙ୍କୁ ଆଜ୍ଞା କର୍ନେ, 6000 ନୁ ଉଚା ଦାମରେ ବି ମିଲବା, ହଁ। ଆଉ 6000 ନୁ ଶସ୍ତା ଦାମରେ ବି ମିଲବା। 5000 ବି ଆସି, ନାଇଁ କି? ସେଟା ଫୁଲ ଧଡ଼ି ଆଇବା, ଏଟା ମାଛ ବର୍ଡର। ଆଚ୍ଛା, ଦେଖୁନ୍। ପୁରା ପାଲିଶ କପଡ଼ା, 6000। ଦେଖୁନ୍, ଇଟା ମାଛ ଧଡ଼ି ଆଏ ବୋଲି 6000 ପଡୁଛେ, ଆପଣମାନେ ଫୁଲ ଧଡ଼ି ବାଲା ନେବେ ତ 5000 ଟଙ୍କାରେ ବି ମିଲିଯିବା। ତାର୍ ନୁ ବି ଶସ୍ତାରେ ଡବଲ ଧଡ଼ି ଖୁଜବେ, ସେଟା ବି ମିଲିଯିବା। ବାକି ଇହାଦେ ଆପଣମାନେ ଇଟା ଯାହା ଦେଖୁଛନ୍, 6000। ସବୁ 6000 ବାଲା ଏ। ଭେରାଇଟି ଦେଖୁନ୍। ଏଟା ଆପଣ ଟିକ୍ ମାରବେ, ଆମକୁ ପଠେଇଦେବେ। ଏଟା କଲର ହେଇଛେ ଦେଖୁନ୍। ଦେଖୁନ୍, ଡିଜାଇନ ଦେଖୁନ୍। କଲର ଦେଖୁନ୍, ଆଞ୍ଚଲ ବି ଦେଖୁନ୍, ଆଉ କପଡ଼ା। ଡବଲ ଧଡ଼ି ଶାଢ଼ୀ ଆଗରୁ ଆମେ ବହୁତଟେ ଦେଖିଛୁଁ, ହେଲେ ଇ କିସମେ ଡିଜାଇନ ଇଟା ଗୁଟେ ପହଲା ଦେଖବାକେ ମିଲଲା। ଦେଖୁନ୍ ଆଜ୍ଞା, ଆଞ୍ଚଲଟା ବି ବଦଲା ହେଇଛେ। ଇଟା ଆଜ୍ଞା 6000 ବିଲକୁଲ ନାଇଁ ଆସେ ଆଜ୍ଞା। ଫେର୍ ବି 6000 ଦିଆ ହଉଛି। ଇଟା ବି 6000 ଟଙ୍କାରେ। ହଁ, ଇଟା ବି ଦେଖୁନ୍। 6000। ପୋଚ ଜତିଆର ଲାଷ୍ଟ ଅଫର ଆଏ ଇଟା। ଦେଖୁନ୍, ପୋଚ ଜତିଆର ଲାଷ୍ଟ ଅଫର ଆଏ। ଆପଣମାନେ ବାହାରୁ କେନ୍ସି ଠାନୁ ବି ନେବେ, 8000 ନୁ ଶସ୍ତା ବିଲକୁଲ ବି ନାଇଁ ହୁଏ। କଲର ମାନେ ଦେଖୁନ୍ କେନ୍ତା ଅଛେ ପୁରା। ଆରେ ବାପ ରେ ଆଜ୍ଞା, ଏଟା କାଏଁ କଲର କହେମା ଏଟା? ଏଟା ସରଫ କଲର। ସରଫ କଲର ନାଇଁ? ଦେଖୁନ୍, ଏଟା ସୁଆ ଶାଢ଼ୀ ଡିଜାଇନ ରହୁଛେ, 6000 ଆସୁଛେ। ମେହେନ୍ଦି ବ୍ଲାକ୍ ରେ ଆସୁଛେ, 6000 ରେ ଆସୁଛେ। ଦେଖୁନ୍ ଭେରାଇଟି। ଦେଖୁନ୍, ରାମା ଗ୍ରୀନ ଲାଲ, ଇଟା ବି ଆପଣମାନେ 6000 ରେ ପାଇବେ। ଆଜ୍ଞା, ସାତ ଧଡ଼ି, ଆଠ ଧଡ଼ି, 10 ଧଡ଼ି? ଏଟା ଛଅ ଧଡ଼ି। ଛଅ ଧଡ଼ି ବାଲା। ଏଟା ଆଠ ଧଡ଼ି, ଆଠ ଧଡ଼ି। ଇଟା ଆଠ ଧଡ଼ି ହେ। ଦେଖୁନ୍, ଦୁଇ, ଛଅ ଧଡ଼ି ହେ। ଦୁଇ, ଚାରି, ଛଅ, ଛଅ ଧଡ଼ି ହେ। ଦେଖଲେ ଇ ଭେରାଇଟି। ଆର୍ ଗୁଟେ ଦେଖୁନ୍। ହେଇ 7000। ହେ, ଯୁଡ଼ି ଆସୁଛେ ନାଇଁ? 7000 ଟଙ୍କା। ଆରେ ଦେଖୁନ୍, ବାପରେ, ଛଅ ଧଡ଼ିଆ କଲେକ୍ସନ ଦେଖୁନ୍। ଏଟା ଆଠ ଧଡ଼ି। ଇଟା ଆଠ ଧଡ଼ି ବାଲା ହେ। ଆଚ୍ଛା, ଆଚ୍ଛା। ଇଟା 7000। 7000 ଟଙ୍କା। ଦେଖି ପାରୁଛନ୍ ତ, ଭିଡିଓ ଲମ୍ବା ହେବା, ଅଧିକା କଲେକ୍ସନ ଦେଖାବାର ଅଛେ ବୋଲି ଇ ହିସାବେ ଦେଖା ହଉଛେ। ଦେଖୁନ୍ କଲେକ୍ସନ କେନ୍ତା ହେଇଛେ, ଯେନ୍ତା ଖେତେ ବାହାଲେ ଇ ବଗ ମାନେ ଚରୁଥିସନ୍, ପୁରା ହେନ୍ତି ଡିଜାଇନ ହେଇଛେ। ଦେଖୁନ୍ କେନ୍ତା ଲୁକ୍ ଆସୁଛେ, ସେ ଜିନିଷ ଆପଣମାନେ ଭଲସେ ଦେଖୁନ୍। 7500 ଟଙ୍କାରେ ଆପଣମାନେ ଇ ଶାଢ଼ୀ ପାଇଯିବେ। ଦେନ୍ ଇ କଲେକ୍ସନ ଦେଖୁନ୍, ଇଟା ସେ ପରୀ ବାଲା ନର୍ତ୍ତକୀ। ହଁ। ଦେଖୁନ୍। ଏଟା ବି 7500। 7500 ଟଙ୍କା। ବାପରେ, ଯେନ୍ କିସମେ ମୁହୁରି ବଜଉଛନ୍, ମୁସ୍କିଲ ହେ। ଏଟା ଦେଖୁନ୍, 8000। 8000 ଟଙ୍କା। 8000। ଦେଖୁନ୍, ଯେନ୍ତା କ୍ୱାଲିଟି ଖୁଜବେ ଆପଣମାନେ ହେନ୍ତା ପାଇବେ। ହେନ୍ତା ହେଇଛେ ଦେଖୁନ୍ କପଡ଼ା। ଦେଖୁନ୍, ଆଜ୍ଞା କନେ 200 ଟଙ୍କାରେ ଶାଢ଼ୀ ଖୁଜବେ ବି ତ ପାଇବେ। ହଁ। ଆରେ ବାପରେ, 8000 ବୋଇଲେ ଆଜ୍ଞା? 8000, ତାର ଯୋଡ଼େ କଲର। ଇ ଗୁଟେ ଡିଜାଇନରେ। ହଁ। ଦେଖୁନ୍, ଗୁଟେ ଡିଜାଇନରେ ଦୁଇଟା ଭେରାଇଟି, 8000 ଟଙ୍କା। ତ ଆମେ ଟିକେ କମରେ ଦେଖାମା। ଆହୁରି କମ୍, ଯେନ୍ତା କି ସମସ୍ତେ ଘିନି ପାରବେ। ଘିନି ପାରବେ। 4900। 4900। ଦେଖୁନ୍, 4900 ଟଙ୍କାରେ କଲେକ୍ସନ। ପୁରା ଦେଖୁନ୍, ପୁରା ଥାପି ଥାପି ଗଠାନ ମାରି ରଖିଛନ୍ ଆଜ୍ଞା ଘରେ। ଏ ସବୁ ଦେଖୁନ୍। ଦେଖୁନ୍, ଇଟା ତ ଇଏ ଟିକେ କାମ ଅଧିକା ହେଇଛେ। ଏଟା କାମ ଅଧିକା ହେଇଛେ। 4700 ଖାଲି। 4700। ଦେଖୁନ୍, ନଜର ବିଲକୁଲ ବି ମିଟକାବେ ନାଇଁ, ବିଲକୁଲ ବି ନାଇଁ, ନାଇଲେ ନଜର ଏ କଲେକ୍ସନ ମାନେ ଆପଣମାନେ ହାତ ଛଡ଼ା ହେଇଯିବେ। 4000। 4000। ଦେଖୁନ୍, ଭେରାଇଟି। 4700। ଇଟା 4000 ଟଙ୍କା। ଠିକ୍, ଆମର କ୍ଲିୟର ହେଇଗଲା। ଆର୍ ଦେଖୁନ୍, ସବୁ ନୂଆ କଲେକ୍ସନ, ପୁରୁଣା କଲେକ୍ସନ, ରନିଂ କଲେକ୍ସନ ସବୁ ସାଇଡ୍ ହେ, ଖାଲି ନୂଆ କଲେକ୍ସନ ଦେଖୁନ୍, ଖାଲି ନୂଆ। ଦେଖୁନ୍। ଦେଖୁନ୍, 4500। ସପ୍ଟା ବାଲା ଶାଢ଼ୀ ପିନ୍ଧବାକେ ଚାହୁଁଛନ୍, ଘିନି ନଉନ୍, 4500 ଟଙ୍କାରେ ଆସୁଛେ। ଦେଖୁନ୍, ଆର୍ ଗୁଟେ ସପ୍ଟା କଲେକ୍ସନ। 4800 ମାତ୍ର। 4800 ଟଙ୍କା। ଦେଖିପାରୁଛନ୍, ପିଓର ସମ୍ବଲପୁରୀ ଡିଜାଇନ ହେଇଛେ। ସ୍କ୍ରିନଶଟ ମାରବେ, ଆମକୁ ପଠାବେ, ତାର ପୁରା ଫଟୋ, ସବୁ ଫଟୋ ଆମେ ଦେଇ ନା ପାରୁ। ଆଚ୍ଛା। ଆପଣ ଯେନ୍ଟା ସ୍କ୍ରିନଶଟ ମାରବେ, ସେଟା ହିଁ ଆମେ ଫଟୋ ଦେମୁ। ଦେଖୁନ୍, ସବୁଟା ଆମେ ଦେଇ ନା ପାରୁ। କଲେକ୍ସନ ଇଟା କେତେ କହୁଛନ୍? 4800। 4800। ତ ଆପଣମାନେ ସବୁ ଶାଢ଼ୀର ଫଟୋ ମାଗୁଛନ୍, ସବୁ ଶାଢ଼ୀର ଫଟୋ ଦେବାଟା ସମ୍ଭବ ନୁହେଁ। ସେ ଆଜ୍ଞା ଘରେ ସବୁକୁ ମ୍ୟାନେଜ କଲା ବେଲେ ବିଲକୁଲ ବି ସୁବିଧା ନାଇଁ ହୁଏ। ଆପଣଙ୍କୁ ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ସେତାର ସ୍କ୍ରିନଶଟ ମାରୁନ୍, ସେଥି ଗୁଟେ ଟିକ୍ ମାରୁନ୍, ଆଉ ସେ ତାର ଫୁଲ୍ ଫଟୋ ମାଗୁନ୍, ଆପଣଙ୍କୁ ମିଲବା। ତ ଭିଡିଓକେ ଫେର୍ ଥରେ କଣ୍ଟିନ୍ୟୁ କର୍ମା। ଆଉ ଦେଖୁନ୍ ଇ କଲେକ୍ସନ ଆପଣଙ୍କୁ 6000 ନୁ ବି, 5000 ନୁ ବି ଶସ୍ତାରେ ମିଲବା ଇ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। 4600। 4600ରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଆର୍ ଗୁଟେ ଭେରାଇଟି ଦେଖୁନ୍, 4800, ରାମା ଗ୍ରୀନ ଆଉ ଲାଲ। ଦେଖୁନ୍, 4800 ଟଙ୍କାରେ ଡବଲ ଧଡ଼ି ଆସୁଛେ। ନର୍ତ୍ତକୀ ଡିଜାଇନ, କୋଣାର୍କ ଚକ୍ର ଡିଜାଇନ, ପଦମ ଫୁଲ ଡିଜାଇନ, ମୟୂରୀ ଡିଜାଇନ, ସବୁ ଇଥି ହେଇଛେ। 4800 ଟଙ୍କା। ଦେଖୁନ୍। ଏଟା ଗୋଟେ 5000। 5000। ଦେଖୁନ୍, ବହୁତ ଗୁଟେ ନୂଆ ହିସାବେ ଗୁଟେ ଶାଗୁଆ କଲର ହେଇଛେ, ଆଉ 5000 ଟଙ୍କାରେ ଆସୁଛେ। 5000। ଆର୍ ଗୁଟେ ଭେରାଇଟି ଦେଖୁନ୍, ଇଟା ବି ଆପଣମାନେ 5000 ଟଙ୍କାରେ ପାଇବେ। ଏଟା ବି 5000। 5000। ଏଟା ପାଟ ଧଡ଼ି। ପାଟ ଧଡ଼ି। ପାଟ ଧଡ଼ି। ଦେଖୁନ୍, ଭଲ ଭାବେ ଦେଖୁନ୍, ଆର୍ ଗୁଟେ କମ୍ ଦାମରେ ଡବଲ ଧଡ଼ି ଶାଢ଼ୀ। ଏଟା ଦେଖୁନ୍ କେନ୍ତା ହେଇଛେ କପଡ଼ା, ଦେଖୁନ୍ ଆଜ୍ଞା। ପାଖୁ ଦେଖେଇ ଦଉଛେ ଗୁଟେ ଗୁଟେ ଡିଜାଇନ। ଦେଖୁନ୍, ଛୋଟ ଛୋଟ ବାକସ ଭିତରେ କେତେ ଛୋଟ ଛୋଟ ଡିଜାଇନ ହେଇଛେ, ଆପଣମାନେ ଦେଖୁନ୍। ପୁରା ବାରିକି ଡିଜାଇନ। ପୁରା ବାରିକି ଡିଜାଇନ। ପୁରା ବାରିକି। ଦେଖୁନ୍, ସଫା କାମ ହେଇଛେ। Baby pink. Baby pink. କେତେ ଲଗାବେ? 5000 ଖାଲି। ଖାଲି 5000 ଟଙ୍କା। ଦେଖୁନ୍, କଲେକ୍ସନ ଭେରାଇଟି। 5000। 5000 ଟଙ୍କା। ଦେଖୁନ୍, ଇଟା ବି 5000 ଟଙ୍କାରେ ଆସୁଛେ। ଏଟା ବି 5000। ଇଟା ବି 5000 ଟଙ୍କାରେ ଆସୁଛେ। ଆଚ୍ଛା, ସେ ପିଙ୍କର ଇଟା ଗୋଟେ ଅଲଗା କଲର ନାଇଁ କି? 5000 ଟଙ୍କା। ଦେଖୁନ୍। 5000। ଇଟା ଗୋଟେ ନୂଆ ଡିଜାଇନ ଆସିଛେ। ଇଟା ସୂତା ଧଡ଼ି ହେ, 5000 ଟଙ୍କାରେ ଆସୁଛେ। ଆର୍ ଦେଖୁନ୍ ଇଟା। 3000 ଖାଲି। ଖାଲି 3000। ବ୍ଲାଉଜ ପିସ୍ ଅଛେ ଫେର୍। ବ୍ଲାଉଜ ପିସ୍ ରହୁଛେ। ଦେଖୁନ୍, ମିଲନ ସପ୍ଟାରେ ଇଟା କାମ ମିଲୁଛେ, ଫେର୍ ବ୍ଲାଉଜ ପିସ୍ ବି ରହୁଛେ। ଦେଖିନେଲେ, ଖାଲି 3000। ଆରାମ ସେ ଆପଣମାନେ ନିଜେ ବି ବ୍ୟବହାର କରିପାରବେ, ଆଉ ବିହାଘରିଆ ଲୋଗନ୍ ମାନକେ ବି ବ୍ୟବହାର କରିପାରବେ। ଗୁଟେ ଡିଜାଇନରେ ଯୁଡ଼ି ଯୁଡ଼ି। ହଁ, ଯୁଡ଼ି ଯୁଡ଼ି କଲେ ବି ମିଲବା। ଠିକ୍। ଦେଖମା ଆମେ ଇ ଫାଲୁ କେନ୍ତା କଲେକ୍ସନ ବାହାରିବା। ଦେଖୁନ୍। 3500। ରାମା ଗ୍ରୀନ୍ ଶାଢ଼ୀ। 3500। 3500 ଟଙ୍କାରେ। ତ ଦେଖୁନ୍, ଇହାଦେ ଆପଣଙ୍କୁ ଆଉ ବହୁତ ଖାସ୍ କଲେକ୍ସନ ଦେଖବାକେ ମିଲବା। କେତେ? 3000। 3000 ଟଙ୍କା। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ରହେବା ନା? ହଁ। ଦେଖୁନ୍, 3000 ଟଙ୍କାରେ କଲେକ୍ସନ ଦେଖୁନ୍। 3000, ବ୍ଲାଉଜ ପିସ୍। ମେହେନ୍ଦି ଆଉ କ୍ରିମ କଲରରେ ଆସୁଛେ, ମାତ୍ର 3000 ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍, ଆର୍ ଗୁଟେ ଭେରାଇଟି ଦେଖୁନ୍। 3500। 3500। ଦେଖୁନ୍, ଥାନ ଶାଢ଼ୀ କଲେକ୍ସନ। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ। 3000 ନା? 3500। 3500। ଆଉ ଏଇ ନୀଲି ଲାଲ? ଏଇଟା ହେଇ 3500। 3500 ଟଙ୍କା ଦେଖୁନ୍। 3500 ରେଞ୍ଜ ଆସୁଛେ। 4000। ଇଟା 4000। ଦେଖୁନ୍, 4000 ରେଞ୍ଜରେ ଆସୁଛେ। ଦେଖିପାରଲେ? ଓ ଭାଇ, ଦେଖୁନ୍, 2800 ଟଙ୍କାର କଲେକ୍ସନ ଦେଖୁନ୍। ମଠା କଲର, ଖଇରିଆ କଲର, ମାତ୍ର 2800। ବ୍ଲାଉଜ ପିସ୍ ବି ଅଛେ। ଜବରଦସ୍ତ କଲେକ୍ସନଟେ ହେଇଛେ ଦେଖୁନ୍। ବ୍ଲାଉଜ ପିସ୍ ସାଙ୍ଗେ ଆସୁଛେ, ମାତ୍ର 2800 ରେଞ୍ଜ ଅଛେ। ମାତ୍ର 2800। ଦେଖୁନ୍, ସମସ୍ତେ ଘିନିକିରି ନେଇ ପାରବେ। ବ୍ଲାଉଜ ପିସ୍ ରହୁଛେ। ତ ବେପାରୀ ମାନଙ୍କର ନଜର ପଡ଼ବାର ଆଗରୁ, ଘିନି ନେବାର ଆଗରୁ ଆପଣମାନେ ଘିନି ନଉନ୍। 2800 ମାତ୍ର। 2800। ବ୍ଲାଉଜ ପିସ୍ ସମ୍ବଲପୁରୀ ଶାଢ଼ୀ 2800। 3200। 3200। ସବୁ ବ୍ଲାଉଜ ପିସ୍ ଅଛେ। ସବୁ ବ୍ଲାଉଜ ପିସ୍ ଅଛେ। ଇନ୍ତା କଲେକ୍ସନ ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍। 2800। ଦେଖୁନ୍ ଭେରାଇଟି। କମ୍ ଦାମରୁ ଶାଢ଼ୀ ଆପଣମାନଙ୍କୁ ମିଳିଯିବା ନୂଆ ନୂଆ ଡିଜାଇନରେ। ଆସୁନ୍, ଜଲଦି ଜଲଦି ଆସୁନ୍। 3500। 3500। ଦେଖୁନ୍, 3500 ଟଙ୍କା। ଦେଖୁନ୍, ଆର୍ ଗୁଟେ। ଏଇଟା ବି 3500। ବିଲେଇ ଡିଜାଇନ ଆସୁଛେ। ଆହୁରି କମ୍ ଆଜ୍ଞା। ଦେଖୁନ୍। 2800 ମାତ୍ର ଦେଖୁନ୍। 2800। ଇଥି ବ୍ଲାଉଜ ପିସ୍ ରହେବା? ନାଇଁ, ନାଇଁ। ଇଥି ନାଇଁ ନ। ଦେଖୁନ୍। ଶାଢ଼ୀଟା ବହୁତ ରେ ଡିମାଣ୍ଡ ହେ ପୁରା। ଆଚ୍ଛା, ଦେଖୁନ୍। ଦୁଇ ପିସ୍ ଅଛେ। ଦୁଇ ପିସ୍, 2800। 2800। ବିନା ବ୍ଲାଉଜ ପିସ୍ ବାଲା ଶାଢ଼ୀଟା ଦେଖୁନ୍, 2800 ଅଛେ, ବାକି ଦେଖବାକେ ବହୁତ ବହୁତ ସୁନ୍ଦର ଅଛେ। 2500। ଦେଖୁନ୍। ଦୁଇ ଦୁଇ ପିସ୍ ଆସବା, ପିସେ ନେଲେ ବି ଦିଆଯିବା। ଆଜ୍ଞା, ପିସେ ନେଲେ ବି ଦିଆଯିବା। ଦେଖୁନ୍। ଆଜ୍ଞା, ହଁ, କାଁ? ପିସେ ନେଲେ ବି ହେଇ ହୋଲସେଲ। ଆଜ୍ଞା, ହୋଲସେଲ ଦାମ ଦଉଛନ୍, ଫିର ପିସେ ନେଲେ ବି ମିଲବା? ନେଲେ ବି ଦିଆଯିବା, ହେଇ ହୋଲସେଲରେ 2800 ମାତ୍ର। ବାପରେ, ଦେଖୁନ୍, ହୋଲସେଲ ଦାମରେ ମିଲବା, 2800 ଟଙ୍କା ପଡ଼ବା। ଘରେ ତ ବହୁତଟେ ମାଲ ଅଛେ, ଯେ ତାର ବିହାଘର ଲାଗି ଆଇଲେ, ଆଜ୍ଞା। ଖଣେ ନେଲେ ବି ଦଉଛୁ। ଆଚ୍ଛା। ଆଉ ପୁରା ହେଇ, ପୁରା ଚିପ୍ସ ରେଟ୍। ବହୁତ ବଢ଼ିଆ, ବହୁତ ବଢ଼ିଆ। ଦେଖମା ଲାଷ୍ଟ ପଟିଆ ତ କେନ୍ତା କେନ୍ତା କଲେକ୍ସନ ମାନେ ବାହାରିବା। ଦେଖୁନ୍, 2800 ମାତ୍ର। 2800, ଡବଲ ଧଡ଼ି ଆସୁଛେ ଦେଖୁନ୍, 2800 ଟଙ୍କାରେ। ମାତ୍ର 2400। 2400। 2400। ଦେଖୁନ୍, ଯିଏ ଦେଖବେ ସାଙ୍ଗେ ସାଙ୍ଗେ ବେଟି ନେବେ। ଦେଖୁନ୍, 2400 ଟଙ୍କା। ଦେଖଲେ? 2400। 2400। ଦେଖୁନ୍, ଭେରାଇଟି ମାନେ କମ୍ ଦାମର କେନ୍ତା କଲେକ୍ସନ ଦରକାର, ଆସୁନ୍। 2300। 2300। ବାପରେ, ଧୀରେ ଧୀରେ କରି ଶସ୍ତା ହେତେଲ ହେତେଲ ଯାଉଛେ। 2400। 2400 ଟଙ୍କା, ପ୍ରଜାପତି ଡିଜାଇନ କଲେକ୍ସନ। ଦେଖୁନ୍ କଲେକ୍ସନ ଫଟାଫଟ, ଫଟାଫଟ ଆପଣ ଦେଖୁନ୍। 2100। 2100 ଟଙ୍କା। ବାପରେ, ଦେଖୁନ୍। ଦେଖୁନ୍। 2100 ରେଞ୍ଜରେ ଆସୁଛେ। 2100, 2100, 2100। ଠିକ୍। ମହା ସେଲ୍ ଲାଗଲା ଇଟା। ଆସୁନ୍। 2100 ଖାଲି। 2100 ଟଙ୍କା। ଦେଖୁନ୍ କଲେକ୍ସନ, 2100। ଡବଲ ଡବଲ ନେଲେ ବି ହେବା। ଡବଲ ଡବଲ ଦରକାର, ଡବଲ ଡବଲ ମିଲବା। ବାପରେ, ଦେଖୁନ୍, ଆଜ୍ଞା କରି ପୁରା ଘାଟି ସାନି ଦେଲେ ନ। 2700। 2700 ଟଙ୍କାରେ ଭେରାଇଟି। 2700 ଟଙ୍କାରେ ନୂଆ ଭେରାଇଟି ଦେଖୁନ୍। ଏଇଟା ବି 2700। 2700, ନୂଆ ଭେରାଇଟି ଦେଖୁନ୍, 2700, 2700, 2700। ଦେଖ, ଆମ ଭିତରେ ତ ବହୁତ ଅଛେ ଆମେ ଶାଢ଼ୀ ମାନେ। ଆରେ ବାପରେ, ପୁରା ଇଥର ଫେର୍ ନୂଆ ଆଇଛେ ଆଜ୍ଞା, ସବୁ। ପୁରା ନୂଆ ଆଇଛେ। ଏଟା ଥାନ ମାନେ ବି କହିଲେ ପୁରା ଆସବା। ଆରେ ବାହ, ଦେଖୁନ୍, ସବୁ ସିକ୍ରେଟ କଲେକ୍ସନ ମାନେ। 6500। 6500 ଟଙ୍କା। ଏ ସବୁ ବହୁତ କେନ୍ତା ଶାଢ଼ୀ ଅଛେ, ଯେନ୍ଟା କି ଆମେ ସବୁ ଦେଖେଇ ନାଇଁ ପାରୁ ଗୁଟେ ଭିଡିଓରେ। ଚଲୋ, ଠିକ୍। ତ ଭିଡିଓକେ ମୁଇଁ ଇନେ କ୍ୱିଟ୍ କରୁଛେଁ। I Hope ଆଜିର ଭିଡିଓ ଆପଣଙ୍କୁ ବହୁତ ଭଲ ଲାଗିଥିବା। ଆର୍ ଆଜ୍ଞା ଘରେ କିଛି ଆପଣଙ୍କୁ ଜଣାବାକେ ଚାହୁଁଛନ୍, ଆପଣମାନେ ବହୁତ ଅସୁବିଧାରେ ପଡୁଛନ୍। ଆମର ଆଡ୍ରେସଟା ହଉଛେ ସମ୍ବଲପୁର ସମଲେଇ ମନ୍ଦିର, ପୁରା ପ୍ରପର ଆଡ୍ରେସ ହେ ପୁରା। ପୁରା ପ୍ରପର ଆଡ୍ରେସ ହେ। ସେନ୍କେ ଆସବେ, ମତେ କଲ୍ କରବେ। ଆମର ଯିଏ ହେଲେ ଜଣେ ରିସିଭ ସିଓର କରମୁ। ହେଲେ ଏତ୍କି ଆଜ୍ଞା, କିଛି ଅସୁବିଧା ନାଇଁ ନ? ହେଲେ ଭିଡିଓକେ ଏଣ୍ଡ କରୁଛେଁ। ଜୁହାର ଆଜ୍ଞା। ଜୁହାର।